ମୋର୍ ନୂଆ ଭ୍ଲଗ୍‌କୁ ଆପଣମାନକୁ ସ୍ୱାଗତ। ଆଜି କ୍ୟାବିନେଟ୍ ବୈଠକରେ ପୁଣି ତିନିଟି ପ୍ରସ୍ତାବରେ ମୋହର ବାଜିଲା। ଯେଉଁମାନେ ଠିକା ଅଙ୍ଗନବାଡ଼ିରେ ଥିଲେ, ତାଙ୍କର ଦରମା ବଢ଼ିଛି, ତାଙ୍କ ଦରମା 3500 ହେଇଛି। ହେଲେ ଗାଁ ସାଥୀଙ୍କୁ ସରକାର ଭୁଲି ଯାଇଛନ୍ତି। ଆମେ ଗାଁ ସାଥୀମାନେ ଯେତେ ଜାଣା କଲେ ବି ଇ ସରକାର ନି ଶୁନେ, କୁନ୍ଦା ବେଡ଼ା ସରକାର। ଆରୁ ଯେତେ ଜାଣା କଲେ ବି ନାଇଁ ଶୁନେ। ଆରୁ ଅଙ୍ଗନବାଡ଼ି ମାନଙ୍କରଟା ଯେ ବଢ଼େଇ ପାରଲା, ଆମରଟା ବି ନାଇଁ ବଢ଼ାଲା। ଆଜିର୍ ବୈଠକରେ ଆମର୍ କଥା ବି ନି ପଡ଼ିକି କିଛି ଆମର୍ ଲାଗି କିଛି ବି ନି କରି। ଆମେ ଗାଁ ସାଥୀ ସଂଘ ଯେତେ ବି ଅଛୁଁ, ଜାଗିକରି ରହ ଆର୍ ସରକାରକେ ତାର୍ ଉଚିତ୍ ଜବାବ ଦିଅ। ଇଟା ମୁଇଁ ମୋର୍ ତରଫରୁ କହୁଛେଁ, ସାଙ୍ଗମାନେ ଆରୁ ଆମର୍ ଗାଁ ସାଥୀ ଭାଇମାନେ। ଇ ସରକାର ଆମର୍ ଲାଗି କିଛି ନେଇ କରେ ଆର୍ କେବେ ବି ନେଇ କରେ, ଜଣା ପଡ଼ଲାନ। ତାର୍ ଲାଗି କିଛି ବ୍ୟବସ୍ଥା କରବାର୍ ଲାଗି ଆମର୍ ସଂଘକୁ ମୁଁ ଅନୁରୋଧ କରୁଛି। ସମକର୍ ଲାଗି କିଛି ନା କିଛି ଗୁଟେ କରିଛେ, ଆର୍ ଆମର୍ ବେଲକେ ସରକାର ଆମକେ ଭୁଲି ଯାଇଛେ। ଯେତେବେଲେ ବି କ୍ୟାବିନେଟ୍ ବୈଠକ ବସିଛେ, ଆମେ ଆଶା କରି କରି ଆମର୍ ଦିନଟା ପଲେଇ ଯାଉଛେ। ଆଜି ବେଲ୍ ହେବା, କାଲ୍‌କେ ହେବା, ପରଦିନକେ ହେବା, ହେଲେ 29 ତାରିଖକେ ଆମେ ଅପେକ୍ଷା କଲୁଁ, ଆମର୍ ନାଁ ଗାଁ କିଛି ବି ନାଇଁ ପଡ଼ଲା। ଆରୁ କେବେ ପଡ଼ବା ନି ପଡ଼ବା ଆର୍ ଆଶା ବି ନାଇଁ ଲାଗବାର୍ ନ। ସରକାର ଗୁଟେ ତ ଭକୁଆ ସରକାର। ଆର୍ ସବକେ ଦେଖୁଛେ, ଆମକେ କେବେ ବି ନି ଦେଖଲା, ଗାଁ ସାଥୀ ମନକେ କେବେ ନି ଦେଖଲା। ଯେତେ ଦୁଃଖ ଜାଣା ପାଇଲେ ବି ଆମର୍ ଦୁଃଖକେ କେବେ ନି ବୁଝଲା ଗାଁ ସାଥୀ ମନକେ। ଆର୍ ଅଲଗା ଲୋକର୍ ଦୁଃଖ ବୁଝିକରି ସେ ଲୋକକେ କରିପାରଲା, ଆମର୍‌ଟା କାଁ କରି ନି କଲା? ଆମେ ଗାଁ ସାଥୀ ଆମର୍ ହିସାବେ ଆମେ ଜବାବ ଦେମା ସରକାରକେ। ସଭେ ଜାଗି ରହ ଆର୍ ଦୁନିଆକେ ଦେଖେଇଦେମା ଯେ ଆମେ କାଣା କରିପାରମା ଆମର୍ ଗାଁ ସାଥୀ ବାଲେ। ଦେଖୁନ୍ ସାଙ୍ଗମାନେ, ଆର୍ ମୋର୍ ଭିଡିଓକେ ଦେଖୁନ୍, ଆର୍ ଭଲ୍ ଲାଗୁଛେ ସେୟାର, ସବସ୍କ୍ରାଇବ୍ କରୁନ୍। ଆର୍ ଆଜି ଠାନୁ ଆମେ ଗୁଟେ ପ୍ରାଣ ନେମା ଯେ ସରକାର ପ୍ରତି ବଦଲା ନେବାକେ ଚାହେମା। ଆମକେ ସବୁ ଛାଡ଼ିଦେଲା ଆର୍ ଆମକେ କିଛି ନି କରି, ଆର୍ ସବୁ ଲୋକକେ ଦେଖଲା ଆର୍ ଆମକେ କିଛି ବି ନି କଲା। ଆମର୍ କଥା ବି ନି ଶୁନଲା, ଆମର୍ ଦୁଃଖ ବି ନି ଶୁନଲା। ଆମେ କାନ୍ଦିକରି କହେଲେ ବି ନି ଶୁନଲା କି ଯାଏଁ କରିକରି କହେଲେ ବି ଆମର୍ କଥା ନି ଶୁନଲା। ଆଶା, ଅଙ୍ଗନବାଡ଼ିକେ କଲା, ଦେଲା ପଏସା, ଆରୁ ଅନେକ ସାଥୀ ମନକେ ଦେଲା, କୃଷକ ସାଥୀ, ବନ୍ୟ ସାଥୀ, କାଁ କାଁ ସାଥୀ ମନକେ। ଆମର୍ ବେଲକେ ସରକାର ଠକି ଦେଲା। ଆର୍ ଆଜି ବି ଲାଷ୍ଟ ବୈଠକ ଯେନ୍ ଥିଲା, ବୈଠକ ନେ ବି ଆମର୍ ନାଁ ଗାଁ କିଛି ନି ପଡ଼ଲା। ତ କାଣା କରାଯିବା ସାଙ୍ଗମାନେ, ଆଉ ଆମର୍ ସଂଘ କର୍ମକର୍ତ୍ତା ମାନେ ମୋର୍ ଭିଡିଓକେ ଯଦି ଦେଖୁଥିବେ, କିଛି ଭାବୁନ୍ କାଣା କର୍ମା, ଉଚିତ୍ ଜବାବ ଦେମା 2024ରେ। ମୁଇଁ ଏତ୍କି କହି କରି ରଖୁଛି। ଧନ୍ୟବାଦ। ଜୟ ଜଗନ୍ନାଥ, ଜୟ ଗାଁ ସାଥୀ।